ତ ଆମେ ଓମକାରେଶ୍ୱର ଦର୍ଶନ ସରଲା ପରେ ଆମେ ରାତିରେ ପଲେଇ ଆସ୍ନୁ ଉଜ୍ଜୈନକେ। ତ ଆମର୍ ଦିନ୍ ଆରମ୍ଭ ହେସି ଡେ 3, ଯେନ୍ଟା ମହାକାଲେଶ୍ୱର ମନ୍ଦିର୍ନୁ। ତ ସକାଲୁ ସକାଲୁ ଆମେ ବି ପଲେଇ ଆସ୍ନୁ ମହାକାଲେଶ୍ୱର ଜ୍ୟୋତିର୍ଲିଙ୍ଗକେ ଦର୍ଶନ କରବାର୍ ଲାଗି। ଓମକାରେଶ୍ୱର ତ ବହୁତ୍ ଭିଡ଼୍ ଥିଲା, ତ ଦର୍ଶନ ଟିକେ ହେଇ ନାଇଁ ପାରଲା। ତ ଆମେ ଭାବଲୁ କି ଆଜି ଯେନ୍ତା ବି ହଉ, ଆମେ ଉଜ୍ଜୈନରେ ମହାକାଲେଶ୍ୱରକେ ଦର୍ଶନ କର୍ମୁ, ଯେନ୍ଟା ଆମର୍ ଜ୍ୟୋତିର୍ଲିଙ୍ଗ ଭିତରୁ ଗୁଟେ ଏ। ତ ଦର୍ଶନ କରିକିରି ଆମକୁ ବହୁତ ହି ମନ୍ ଭିତରେ ଶାନ୍ତି ଲାଗ୍ବା। ତ ସେଥିର୍ ଲାଗି ଆମେ ଆଜି ଭଲ୍ସେ ଦର୍ଶନ କର୍ନୁ। ଆର୍ ଦର୍ଶନ ସରଲା ପରେ ଦେଖ, ସମସ୍ତେ କେତେ ଖୁସିରେ ଯାଉଛନ୍ ଆଉଛନ୍। ତ ସମସ୍ତଙ୍କର୍ ଦର୍ଶନ ହେଇଯାଉଛେ। ଇନ ଲାଇନ୍ ବି ବେଶୀ ଲାଗ୍ବାର୍ ବି ନି ପଡ଼ବାର୍, ତ ଆରାମସେ ଦର୍ଶନ ସରିଯାଉଛେ। ତ ସମସ୍ତେ ଯିଏ ବି ଆସ୍ବେ ନିକେଁ, ଇନ ଆରାମସେ ଦର୍ଶନ କରିହେବା। ତ ଇ ମହାକାଲେଶ୍ୱର ଜ୍ୟୋତିର୍ଲିଙ୍ଗକେ ଦର୍ଶନ ଆପଣମାନେ ବି କରିଦଉନ୍। ଦେଖ, କେତେ ବଢ଼ିଆ ଭିଉ ଆସୁଛେ। ତ ଆମର୍ ଦର୍ଶନ ସରଲା ପରେ ଆମେ ବାହାରକେ ପଲେଇ ଆସ୍ନୁ। ତ ମନ୍ ବି ଟିକେ ଶାନ୍ତି ଲାଗିଗଲା ଦର୍ଶନ ସରଲା ପରେ। ଯାହା ହଉ, ଗୁଟେ ଜ୍ୟୋତିର୍ଲିଙ୍ଗର ଦର୍ଶନ କଲୁ, ଓମକାରେଶ୍ୱର ତ କରି ନି ପାରଲୁ ବୋଲି ଟିକେ ଖରାପ୍ ଲାଗୁଥିଲା। ତାର୍ପରେ ଇ ମନ୍ଦିରର ପାଖାପାଖି ଆମର୍ ଅଲଗା ଅଲଗା ପାଖାପାଖି ମନ୍ଦିର୍ ଅଛେ, ଯେନ୍ଟା ହରସିଦ୍ଧି ମାତା ମନ୍ଦିର୍, ସେ ଆମର୍ ପାର୍ବତୀର 56 ତାଙ୍କର୍ ଶକ୍ତିପୀଠ ଭିତରେ ଗୁଟେ ଏ। ତ ଇନୁ ଆମେ ଆର୍ ଗୁଟେ ମା'କେ ଦର୍ଶନ କର୍ନୁ। ପାଖାପାଖି ସବୁ ସବୁ ମନ୍ଦିର୍ମାନେ ଅଛେ, ମହାମାୟା ମନ୍ଦିର୍। ତ ଇଟା ଆମେ ଦର୍ଶନ ସାରିଲା ପରେ ଆମେ ବାହାରି ଗନୁ ଆଗ୍କେ। ତ ଗଲା ଆଏଲା ବେଲେ ଦେଖ୍ବେ କି ବହୁତ୍ ବଢ଼ିଆ ବଢ଼ିଆ ଜିନିଷ୍ ମାନେ ବିକୁଥିସି। ତ ଇ ଜ୍ୟୋତିର୍ଲିଙ୍ଗର ମନ୍ଦିର୍ର ବି ସାଇଡ଼୍ ସାଇଡ଼୍ ଭିଉ ମାନେ ବି ଦେଖି ଦେଖି ଆସ୍ବେ। ଇତାର୍ ଷ୍ଟ୍ରକ୍ଚର୍ ବହୁତ୍ ହି ସୁନ୍ଦର୍ ଲାଗ୍ଲା। ତ ଆମେ ଫେର୍ ପହଞ୍ଚି ଗନୁ, କୃଷ୍ଣ ଯେନ୍ଠାନେ ପଢ଼ିଥିଲେ, ତାଙ୍କର୍ ଜାଗାକେ। ତାର୍ପରେ ଇଟା ଆମେ ଇନ୍ଦୋର୍କେ ପହଞ୍ଚି ଗନୁ। ଇନ୍ଦୋର୍ ପହଞ୍ଚିଲା ପରେ ଆମେ ଫିନିକ୍ସ ମଲ୍କେ ପହେଲା ପଲେଇ ଗନୁ। ସେତାର୍ ବି ବଢ଼ିଆ ସୁନ୍ଦର୍ ସୁନ୍ଦର୍ ଡିଜାଇନ୍ରେ ଇ ମଲ୍ଟା ହେଇଛେ, ବହୁତ୍ ବଡ଼୍ ଆକାର୍ରେ। ତ ଇନ ଆମେ ଟିକେ ବୁଲାବୁଲି କରି କରି ଆମର୍ ମାଇଣ୍ଡ ରିଲାକ୍ସ ହେଲା। ଆମେ ଉଜ୍ଜୈନରୁ ସିଧା ଆମେ ପଲେଇ ଆସ୍ଲୁ। ତ ଇନ୍ଦୋର୍କେ ଆମେ ପଲେଇ ଆସ୍ଲୁ। ତ ଇନ୍ଦୋର୍ରେ ଇ ଫିନିକ୍ସ ମଲ୍ଟେ ବୁଲବାର୍ ଲାଗି ନି ଭୁଲବେ। ତାର୍ପରେ ଇନ ଆମେ ରାତିରେ ଗଲୁ, ଯେନ୍ଟା କି ଗୋଲ୍ଡ କୁଲଫି ଖାଇ, ସେ ଗୋଲ୍ଡ କୁଲଫି ଖାଇବାର୍ଟା ବି ନି ଭୁଲବେ। ସରାଫା ବଜାର୍କେ ଯାଇକିନା ଗୋଲ୍ଡ କୁଲଫି ଖାଇବେ, ତ ପାଖାପାଖି ବି ଆହୁ ବି ଅଛେ। ତ ନେକ୍ସଟ ଭିଡ଼ିଓରେ ଦେଖମା କେନ୍ତା ହେଲା ଆମର୍ ଦିନ୍।